ଜୁହାର ଗାଇସ୍, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସବୁ ଭଲରେ ଥିବ। ତମେ ମାନେ ତ ଜାଣିଥିବ, ଆମର ଦୁର୍ଗା ପୂଜା ଉପଲକ୍ଷେ ଆମର ମୋହନଗିରିରେ ଗୁଟେ 24 ଘଣ୍ଟାର ରାମାୟଣ ନାଟକଟେ କରିଥିଲେ। ତ ଦିନ ବେଲେ କାଣା କାଣା ହେଲା ଯେ ଚାଲ ତମକେ ଦେଖଉଛେଁ। ପହଲା ତ ଆମକେ ଡ୍ୟାନ୍ସ ଦେଖବାକେ ମିଲସି। ଇ ପ୍ରୋଗ୍ରାମ ପୁରା 24 ଘଣ୍ଟାର, ଯେହେତୁ ଲୋକମାନେ ବୋରିଂ ନାଇଁ ହେଇଯନ୍, ମଝିନେ ମଝିନେ ଗୁଟେ ଗୁଟେ ଏନ୍ତା ଡ୍ୟାନ୍ସଟେ ଦେଖେଇ ଦଉଛନ୍। ଆରୁ ଇଆଡ଼େ ଦେଖି ପାରୁଥିବ ବ୍ୟାକ୍ ଫ୍ଲିପ୍ ମାନେ କେନ୍ତା ମାରୁଛନ୍ ଯେ, ଆରୁ ଦେଖବାକେ ଭଲ୍ ବି ଲାଗୁଛେ। ଏତେ ପ୍ରଫେସନାଲ ହିସାବେ କରୁଛନ୍ ଯେ ସବୁଦିନ ଏକା ଶିଖୁଥିବେ। ନାହେଁ ତ ଆମର ଭଲିଆ ଲୋକ୍ କରବା ବୋଲେ ଗୁଟେ ଦିନେ ଗୋଡ଼ ହାତ ଭାଙ୍ଗି କରି ପଡ଼ବା। ଆରୁ ଇମାନଙ୍କର୍ ଏତେ ଟ୍ୟାଲେଣ୍ଟ ଅଛେ ଯେ ପୁରା ମାନବାକେ ପଡ଼ବା। ଆରୁ ଏତ୍କି ବୋଲି ନାଇଁ, ହନୁମାନ ମାନେ ବି ତାକର ପାୱାର ଦେଖେଇ ଦେସନ୍। ପୁରା ଛଅରୁ ଆଠ ନଅଟା ଚେୟାରକେ ଧରି କରି ଆଉ ଗୁଟେର ଖାନ୍ଦ ଉପରକେ ଚଢ଼ି କରି ଚାଲୁଥିସନ୍। ଆରୁ ଇ ଭିତରେ ଇଆଡ଼େ ଟିକେ ବି ଇଆଡ଼େ ସିଆଡ଼େ ଗୋଡ଼ ହେଲା ବୋଲେ ତମେ ତ ଜାନିଥିବ ଏକା। ଆରୁ ତ ଲୁହା ଛଡ଼କେ ତାକର ଟଣ୍ଟିନେ ବାଁକ୍ କରି ଦଉଥିଲେ। ଭାବି ପାରୁଥିବ କେତେ ପାୱାରଫୁଲ ହେଇଥିବେ। ମାନେ ଲୁହାକେ ବାଁକ୍ କରି ଦଉଛନ୍, ସେଟା ଫେରି ତାକର ଟଣ୍ଟିରେ। ଆର୍ ନଡ଼ିଆକେ ଦାଁତେ ଯେନ୍ତା ହିସାବେ ସେମାନେ ହିଟଉଥିସନ୍ ଯେ ତ ତାକର ଲାଗି ପୁରା ସାମାନ୍ୟ କଥା ଭଲିଆ। ଖାଲି ଦାଁତେ ଏକା ନି ହିଟଉଥନ୍, ନଡ଼ିଆକେ ପୁରା ମୁଡ଼େ ଏକା ଫଟେଇ ଦଉଥିଲେ ଆରୁ ପାନ୍ ଭରେଇ ଦଉଥିଲେ। ଯଦି ଆମେ ଫଟାମା ମୁଡ଼େ ନଡ଼ିଆ ବେଲେ କିନି ଗୁଟେ ଦିନେ ମେଡିକାଲ ଜଏନ୍। ଦେଖା ହେମା ଗୁଟେ ନେକ୍ସଟ ଭିଡିଓରେ, ଫୁଲ ଭିଡିଓ ୟୁଟ୍ୟୁବରେ ଆସିଯିବା, ହେଲେ ଟିକେ ଟାଇମ୍ ଲାଗବା।